ତ ଆଜି ଶନିବାର ବଜାର ଆସିଥିଲି, ଆର୍ ଶନିବାର ବଜାର ଏତେ କାଣା ମୋର୍ ସାଙ୍ଗେ ଘଟିଯିବା ବୋଲିକି ମୁଇଁ କେବେ ବି ଭାବି ନାଇଁ ଥାଇ। କାଣା ହେଲା ଯେ ଆପକେ ଆପକେ ଦେଖ ଚାଲ। ସୋ ହ୍ୟାଲୋ ଗାଇସ୍, ଆଜି ଆମେ ଯାଉଛୁ ଶନିବାର ମାର୍କେଟ। କପଡ଼ା ଆନଲେ ଦାଦା କାଣା ଏଠି ଘେନବାର୍ ଥିଲା। ଦେଖ ପାରୁଥିବ କେନ୍ତା ଭିଡ଼ ଅଛେ। ଇ ଲକେ ଇ ବବା ମାନେ ଚାଲି ନି ପାରୁଥିଲେ ଯେ ଆମେ ସାଇଡ୍ ମାରିକରି ଆଗକେ ପଲେଇ ଆଇଲୁ। ଇଟା ଦେଖୁଥିବ ଗେଟ୍, ଗେଟ୍ ନୁ ଆମେ ଆଜି ଭିତରକେ ପଲେଇ ଗଲୁନି। ଦେଖ ତ ମାର୍କେଟ ଭିତରେ ଦେଖ କେତେ ଭିଡ଼ ଅଛେ, ଏତେ ଭିଡ଼ ଯେ ମୁଇଁ ବି ଦେଖ ଯିବାର୍ ଲାଗି ବାଟ୍ ଟିକେ ନାଇଁ ପାଇଲି। ତାପରେ କପଡ଼ା ଲତା ଟିକେ ଦେଖମି, ପ୍ୟାଣ୍ଟ ଗୁଟେ କି ଦେଖି ପଚାରସି ଯେ 400 ଟଙ୍କାରେ ଘିନି କରି ପଲେଇ ଆଇସି। ଏ ଲୋ ସାର୍ଟ ଟିକେ ଘିନମୁ ବୋଲିକେ ଦେଖୁଥିଲି ଯେ ସାର୍ଟ ବି ପସନ୍ଦ ନାଇଁ ଆଇଲା। ଏ ଲୋ ଚପଲ ବି ଦେଖଲୁ, ଚପଲ ବି ନାଇଁ ପସନ୍ଦ ହେଲା, ଏଇଟା ପଲଉଥିଲୁ ନା। ଏଇଟା ପରଫ୍ୟୁମ୍ ଟିକେ ଦେଖୁଥିଲୁ, ପରଫ୍ୟୁମ୍ ବି ପସନ୍ଦ ନାଇଁ ହେଲା, ଆମକେ ଟିକେ ବି ନାଇଁ ଆଇଲା ଯେ ଏଇଟା ଆମେ ପଲଉଥିଲୁ ନା। ଦେଖ, ଏଇ ବାବୁ ଗୋଟେ ଆମକେ କହିଲା, ମୁଇଁ ବି ମୋବାଇଲ ଟିକେ ଧରସି ବୋଇଲା, ତାକେ ବି ଟିକେ ଧରେଇଦେଲି। ଦେଖ, ସେ ବି ଦେଖୁକରି କେନ୍ତା ଖୁସି କରି ଦେଖୁଛେ। ଦେଖ, କାଣା କହେମି ନା, ଦେଖି ଦଉଛେ ବାବୁ। ତାରପରେ ଆସିଗଲୁ ଆମେ ରାସନ ଦୁକାନକେ, ରାସନ ଘେନବାର୍ ଥିଲା ଦୁକାନ ସାମାନ ଟିକେ। ତାରପରେ କୁସେର ରସ ପିଇମୁ ବୋଇଲା, କୁସେର ରସ ଟିକେ ପିଇ ଆସଲୁ। ଏତେ ଭଲ୍ ଲାଗଲା ଯେ ମୁଇଁ ଦୁଇ ଗିଲାସ ଘିଚି କରି ପିଇଦେଲି।